ଦେଖୁନ୍ ଆଜ୍ଞା, ଆପଣମାନେ ୟୁଟ୍ୟୁବରେ ଦେଖୁଛନ୍, ସୁଭଦ୍ରା ଯୋଜନା ଆଜି ଆସିବ, ଆଜି ସନ୍ଧ୍ୟାରେ ଆସିବ, କାଲି ଆସିବ ବୋଲି ଯେନ୍ ଛାଡୁଛନ୍ ୟୁଟ୍ୟୁବରେ ଫେକ୍ ଭିଡିଓ ମାନେ, ସେଟା ମାନେ ଆପଣମାନେ ଦେଖୁଥିବେ ଆର୍ ଟେନସନ୍ ହେଇଯାଉଥିବେ, ବୁଝଲେ କି ନି? ଆମେ ମାନେ ବି ଦେଖୁଛୁଁ ସେ ଭିଡିଓକେ, ଆମକେ ବି ଖରାପ ଲାଗୁଛେ। କାଏଁଥିର୍ ଲାଗି ଖରାପ ଲାଗୁଛେ? ଆପଣମାନେ ସେ କେନ୍ ଗୋଟେ ଫେକ୍ ଭିଡିଓ ବନେଇ କରି ଛାଡ଼ି ଦଉଛେ, ସେ ଭିଡିଓ ମାନେ ଆପଣମାନେ ଦେଖୁଛନ୍, ଆର୍ ଆମେ ମାନେ ପରକୁ ସରକାର ଯେନ୍ଟା ଘୋଷଣା କରସନ୍, ସେ ଭିଡିଓ ଆମେ ଆନିକରି ୟୁଟ୍ୟୁବରେ ଅପଲୋଡ୍ କରସୁଁ। ଆମର୍ ଭିଡିଓ ମାନେ ଟିକେ ଆପଣମାନେ ଜହ ଲୋକ୍ ନି ଦେଖନ୍ ଯେ ସେଟା ଟିକେ ମନ୍ ଦୁଃଖ ଲାଗ୍ସି ଆଜ୍ଞା। ତ କିଛି କଥା ନି, ଆପଣମାନେ ଯଦି ବି ନୂଆ ନୂଆ ଆମର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ ଆଜ୍ଞା, ବୁଝଲେ? ତ ଚାଲୁନ୍, ସୁଭଦ୍ରା ଯୋଜନା। ଆପଣମାନେ ବହୁତ ମା ମାନେ ଅପେକ୍ଷା କରିଛନ୍ ସୁଭଦ୍ରା ଯୋଜନାକେ, ସୁଭଦ୍ରା ଯୋଜନା କେବେ ଆସ୍ବା ବୋଲିକରି। ମୁଇଁ ଥମ୍ବନେଲ୍ରେ ଲେଖିଛେଁ 15,000 ଟଙ୍କା ମିଲିବ ସୁଭଦ୍ରା ଯୋଜନା ସମସ୍ତଙ୍କୁ ବୋଲିକରି। ସେଟା କେନ୍ ମାନକେ ମିଲବା 15,000? ସେଟା ପହେଲା କିସ୍ତି ନୁ ଯେନ୍ ମାନେ ନେଇ ପାଇବାର୍ ସୁଭଦ୍ରା ଯୋଜନା, ସେମାନକେ 15,000 ଟଙ୍କା ମିଲବା ଆଜ୍ଞା, ବୁଝଲେ କି ନି? ଆପଣମାନେ ଯଦି ବି ପେଇଛନ୍ ପହେଲା କିସ୍ତି ଆର୍ 2 ନମ୍ବର କିସ୍ତି ବେଲେ ଆପଣମାନକେ ଖାଲି 5,000 ଟଙ୍କା ଗୁଟେ ମିଲବା। ସେଟା କେନ୍ ବେଲକେ ମିଲବା? ଆପଣମାନେ, ଆଉ ଆର୍ କିଛି ବେଶୀ ଦିନ୍ ନାଇଁ ନା ହୋ, ଇ ସୁଭଦ୍ରା ଯୋଜନା ରାଖୀ ପୂର୍ଣ୍ଣିମା ଦିନେ ଆପଣମାନକେ ମିଲବା ଆଜ୍ଞା, ବୁଝଲେ କି ନି? ଅଗଷ୍ଟ 9 ତାରିଖରେ ଆପଣମାନେ ସୁଭଦ୍ରା ଯୋଜନା ମାନେ ପାଇପାରବେ, ଯେତେ ବି ଅଛନ୍। ଆର୍ ଏବେ ତକ୍ ଯାହାରଟା, କାଣା ବସନ୍ ଆମର ଇଟା DBT link, ଆଧାର ଲିଙ୍କ୍ ମାନେ ଯାହାରଟା ନେଇ ନା ବେଲେ, ଯାଇକରି କରିଦେଇଥୁନ୍ ଆଜ୍ଞା, ବୁଝଲେ କି ନି? ଆଧାର ଲିଙ୍କ୍ ନେଇ ଥି ଯେ ଯେତେ ହଇରାଣ ହେଇଛନ୍ ଆପଣମାନେ ଯେ, ଆପଣମାନେ ତ ସବୁ ସୋର୍ ପେଇଛନ୍, ଆଧାର ଲିଙ୍କ୍ ନେଇ ଥିଲା କେନ୍ତା ହେସି ଯେ, ଇ ସୁଭଦ୍ରା ଯୋଜନା ମାନେ ଯେନ୍ ଲୋକ୍ ନି ପାଇଲେ, ସେ ବେଲେକେ କେନ୍ତା ହଇରାଣ ମାନେ ହେଇଛନ୍, ଆଧାର ଲିଙ୍କ୍ ମାନେ ନେଇ ଥି ଯେ, ସେଟା ତ ଆପଣମାନେ ଜାନିଥିବେ ଆଜ୍ଞା, ମୁଇଁ ଆର୍ କାଣା କହେମି। ସେଥିର୍ ଲାଗି ଆପଣମାନଙ୍କଟା ଆଧାର ଲିଙ୍କ୍ ନେଇ ନା ବେଲେ ଜଲ୍ଦି କରି ଯାଇକରି କରିଦେଇଥୁନ୍ ଆଜ୍ଞା, ବୁଝଲେ କି ନି? ଆର୍ ବେଶୀ ଦିନ୍ ନେଇ ନା, ଆର୍ 10-15 ଦିନ୍ ଖଣ୍ଡେ ଅଛି, ସୁଭଦ୍ରା ଯୋଜନା ପାଇବେ ଆପଣମାନେ, ବୁଝଲେ କି ନି? ତ ଜଲ୍ଦି କରି ଯାଇକରି କରିଦେଇଥୁନ୍, ଆପଣମାନକେ ରାଖୀ ପୂର୍ଣ୍ଣିମା ଦିନ ସୁଭଦ୍ରା ଯୋଜନା ମାନେ ପାଇପାରବେ ସମସ୍ତେ ଆଜ୍ଞା, ବୁଝଲେ କି ନି? ଆପଣମାନକେ ନିହାତି ମୋର୍ ଭିଡିଓଟା ଭଲ୍ ଲାଗିଥିବା। ଯଦି ଆମର୍ ଭିଡିଓଟା ଭଲ୍ ଲାଗିଛେ ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଥିବେ ବେଲେ ଆଜ୍ଞା, ଯେନ୍ତା ଆମେ ନୂଆ ନୂଆ ଭିଡିଓ ମାନେ ଛାଡୁଥିମୁ ନି କେଁ, ସାଙ୍ଗେ ସାଙ୍ଗେ ଆପଣମାନଙ୍କର ଫୋନ୍କେ ନୋଟିଫିକେସନ୍ଟା ପଲେଇ ଯିବା। ଖାଲି ଆପଣମାନେ ସବସ୍କ୍ରାଇବ୍ କରିକିନା ଆର୍ ଅଲ୍ ବେଲ୍ ଆଇକନ୍କେ ଦବେଇ ଦେଇକରି ରଖିଥୁନ୍ ଆଜ୍ଞା, ବୁଝଲେ କି ନି?